So hello guys, welcome to my YouTube channel. ତ ଗାଇସ୍, ଆପଣମାନେ କେନ୍ତା ଅଛନ୍ ଯେ କମେଣ୍ଟରେ କହେବେ। ଆର୍ ମୁଇଁ ପୁରା ବହୁତ ଭଲ୍ ଅଛେ। ତ MIL exam ଥିଲା ଆମର 20 ତାରିଖ, ଆଉ ଇଂଲିଶ ଏକ୍ଜାମ୍ ଅଛେ ଆମର 26 ତାରିଖ। ହେଥିଲାଗି ଟିକେ ପଢ଼ାପଢ଼ି ଚାଲିଛେ। ମନ୍ଦିର ପ୍ରତିଷ୍ଠା ହଉଛେ। ସେନକେ ମୋର୍ ମା ବାପା ଇହାଦେ ଦେଖିଛନ୍, ମୋର୍ ମା ବାପା ଯାତ୍ରା ଦେଖିକରି ଆସଲେ, ତାପରେ ଯିମା ଯାତ୍ରା ଦେଖି, ସେନ କାଣା କାଣା ମନ୍ଦିର ପ୍ରତିଷ୍ଠା ହଉଛେ, ଆର୍ ମୀନା ବଜାର ମାନେ କାଣା କାଣା ହେଇଛେ, ଏଇ ଭିଡିଓ ଦେଖବାର୍ ପାଇବେ ଆପଣମାନେ। ତ ଆସୁନ, ତାପରେ ଯିମା ସେନକେ, ଦେଖମା କେତେ କାଣା କାଣା ହେଇଛେ, କେନ୍ତା କେନ୍ତା ସବୁ। ତ ଏବେ ମାନେ ଇହାଦେ କିନି କଂସକେ ଶୂନ୍ୟବାଣୀ ହଉଛେ, ଯେନ୍ତା କି କୃଷ୍ଣ ତତେ ମାରବା ଏନ୍ତା ସେନ୍ତା ବୋଲିକରି। ତ ଯୋଉ ଦେଖମା କେନ୍ତା କେନ୍ତା ହଉଛେ ଯେ, କାଣା କାଣା ହଉଛେ ଯେ। ଆଉ ଇହାଦେ କଂସ ତ ପୁରା ବହୁତ ରିସି ମିଳିଥିବା, ଏଇଟା ମାରମି, ସେଟା ମାରମି, ଏନ୍ତା କରମି ବୋଲୁଥିବା। ତ ଯୋଉ କେନ୍ତା କେନ୍ତା କରୁଛନ୍ ଯେ ଦେଖମା। ତ ଆମେ ପଲେଇ ଗଲୁ ଇହାଦେ ଅନ୍ନଛତ୍ର, ସେ ଅନ୍ନଛତ୍ର ଖାଇ ଖୁଆ କରି ଇହାଦେ ଯାଉଛୁ କଂସ ଦରବାର ଦେଖି। ତ ଘରୁ କିଛି ନାଇଁ ଖାଇତେ ବେଲେ ଇହାଦେ ହରବର ବୁଲି ଆଇଲୁ, ରେଷ୍ଟ ଭୋକ ବେଲେ ଖାଇଦେଲୁ ଅନ୍ନଛତ୍ର। ହେଥିଲାଗି ଟିକେ ଭିଡିଓ ଗୁଡ଼ା କରି ପାରିନୁ। ତ ଯୋଉ ଯିମା ଇହାଦେ କଂସ ଦରବାର ଦେଖି, କେନ୍ତା କେନ୍ତା କରୁଛେ କଂସ ଦେଖମା ଯୋଉ। ଦେଖିପାରୁଥିବ ଆଗକେ କେନ୍ତା ଦିଶୁଛେ, ଲୁଚି ବଲ୍ ଦୁଇ ତରା ଲଗେଇ ନେଇଛନ୍, ପୁରା ଏକ ନମ୍ବର ଦିଶୁଛେ। ତ ଯୋଉ ଗେଟ୍ କେନ୍ତା ବନେଇଛନ୍ ଦେଖମା। ଇଟା ହଉଛେ ସେ ଗେଟ୍, କେନ୍ତା ଦିଶୁଛେ ଦେଖିପାରୁଥିବ, ପୁରା ଏକ ନମ୍ବର ଦିଶୁଛେ, ଚିକ୍ ଚିକ୍ ଯାଉଛେ ପୁରା। ଏଇନ ଧୁଆବାରି କୁଡ଼ାରିଆ ବୁଢ଼ା ମନ୍ଦିର ପ୍ରତିଷ୍ଠା କାଣା କାଣା ସବୁ ଇଟା ଲେଖା ହେଇଛେ ଇନ। ପୁରା ଦେଖିପାରୁଥିବ ତରା ତରା ସିଂହ ଅଛନ୍, ପୁରା ଏକ ନମ୍ବର ଦିଶୁଛେ। ଭିତରେ ଯୋଉ ମନ୍ଦିର ମାନେ ଦେଖମା ଗୁଡ଼ାଦୁ କେନ୍ତା କେନ୍ତା ଦିଶୁଛେ। ଇଆଡ଼େ ଅଛେ ସେ ଘୋଡ଼ାଟା, ଓ ସେ ବୁଢ଼ା ମହାପୁରୁଷ ଯେନ୍ ବସିଛନ୍ ସେ ଘୋଡ଼ାଟା ଇଆଡ଼େ ଅଛେ। ଇଆଡ଼େ ସେ ବୁଢ଼ା ବୁଢ଼ୀ ପୁରା ସୁନ୍ଦର ଭାବେ ଦିଶୁଛେ, ପୁରା ଏକ ନମ୍ବର ଦିଶୁଛେ। ଆରୁ ଇଆଡ଼େ ଅଛେ ମନ୍ଦିର, ଇଟା ବୁଢ଼ା ମନ୍ଦିର ହେ। ଆଉ ସାଡ଼େ ଗୁଟେ ମନ୍ଦିର ଅଛେ। ଇଆଡ଼େ ଗୁଟେ କାଁ ମନ୍ଦିର ମାନେ ଏଇଟା କି ଜାଣି ଭିତରେ ଲେଖା ହେଇଛେ, ଲେକିନ୍ ଦିଶବାର ଦୂରୁ। ଏଇଟା ଦେଖିପାରୁଥିବେ, ଏଇଟା ବୁଢ଼ା ମନ୍ଦିର, ଇଆଡ଼ୁ ଏଇଟା ଏନ୍ତା ଦିଶୁଛେ। ଆଉ ଇଆଡ଼େ ଗୁଟେ ଏଇଟା ଗୁଟେ ଅଛେ। ପୁରା ଏକ ନମ୍ବର ଦିଶୁଛେ। ଏଇ ସିଆଡ଼େ ଥୁଆ ହେଇଛେ ଏଇଟା ସବୁ, ବାକି ସେ ଯେନ୍ ଲଗାସନ୍ ଏଇନ ସବୁ ଥୁଆ ହେଇଛେ ଏଇଟା। ତ ଆମେ ରେକର୍ଡ ଦେଖି ଦୁଖା ସାରିଲୁ, ଇହାଦେ ଯାଉଛୁ ଘରକେ। ତ ମୁଇଁ ଆନଲି ପକୋଡ଼ା ଗୁଟେ, ଏଟା, ଆରୁ ଗୁପଚୁପ୍ 10 ଟଙ୍କା ଖାଇଦେଲି, ଆରୁ ଇଗୁଛି ଆନଲା, ଇଗୁଛା ପାପଡ଼ ଗୁଟେ ହେନଟା ହେନ ଖାଇଦେଲା, ଆରୁ ଇହାଦେ ଗୁଟେ ଖାଇତେ ଲଉଛେ, ସେ ଗୁଛା ତ ନି କହନ। ଇଆଡ଼େ ଅଛେ ସେ ଗୁଛା ଦିଶବାନି, କୋଟ୍ ଲଗେଇ ନେଇଛେ ବି। ଆଦେ, ଆଦେ, ଆଦେ। ଇ ଗୁଛା କୋଟ୍ ଲଗେଇ ନେଇଛେ, ଅଚିନ୍ତା, ଆଉ ବାହାରକେ ଗଲା ବେଲେ ଇଆଡ଼େ ଯେନ୍ତା ଶୀତ ପଡୁଛେ ତ ଗଲାନ, ଭିତରେ ଲିଫ୍ଟ ଗୁଡ଼ା ଜଳୁଥିଲା ବୋଲିକରି ଟିକେ ଭଲ୍ ଲାଗୁଥିଲା। ଲେକିନ୍ ଇଆଡ଼କେ ଆସ୍ଲା ବେଲେ ପୁରା ଯେନ୍ତା ଥଣ୍ଡା ଲାଗୁଛେ ନି କହନ। କାଲ୍କେ ତ ମୁଇଁ ସ୍କାର୍ଫ ଆଉ ମୋର୍ ଟୁପି ଧରିକରି ଆଇମି, ଆଉ ସ୍ୱେଟର୍ ବି ଲଗେଇକରି ଆଇମି। ମରିଯିବାର ବେଲେ ଯେନ୍ ଶୀତ କରୁଛେ ଯେ। ଫାଇନାଲି ଆମେ ପଲେଇ ଆଇଲୁ ଆମର୍ ଘରକେ। ତ ମୁଇଁ ଯାଉଛେ ଇହାଦେ ଶୁଇମି। ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଆରୁ ଦେଖାମା ଆଉ ଗୁଟେ ନେକ୍ସଟ ଭିଡିଓରେ। ରହିଲି, ଜୟ ମା ସମଲେଇ।